ହ୍ୟାଲୋ ଫ୍ରେଣ୍ଡ, ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ, ଜୟ ଗୁରୁ। ଆପଣମାନେ କେନ୍ତା ଅଛନ୍? ଆଶା କରୁଛେଁ ବହୁତ ଭଲ୍ ଥିବେ। ଆମେ ସମସ୍ତେ ବହୁତ ଭଲରେ ଅଛୁଁ। ଆମର୍ ଲଡ଼କି ମାନେ ଦେଖୁନ୍ କେନ୍ତା ମାଡ଼ ହଉଛନ୍। ସବୁବେଲେ ଖାଲି ମାଡ଼, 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 କେଚର କାଚର ହେଇ ପାଗଲ ହେଇଯିବ। ଆଉ ଆମର୍ ଚ୍ୟାନେଲ୍ ମମତା ବିଦ୍ୟା ସମ୍ବଲପୁରୀ ବ୍ଲଗ୍କେ ଆପଣମାନଙ୍କୁ ବହୁତ ବହୁତ ସ୍ୱାଗତ। ଆଉ ଆଜି ବି ଅଛେ ଗୁଟେ ସ୍ପେସିଆଲ, କେକ୍ ବନାମା। କେକ୍ ବନାମା। ଆଉ କାଏଁଥିର୍ କେକ୍ ବନାମା ଜାନି ସାରିଥିବେ ନ ଆପଣମାନେ। ଆଜ୍ ହଉଛେ ଆମର୍ ନିନିର ବାର୍ଥଡେ, ତ ସମସ୍ତେ ତାକେ ୱିଶ୍ କରୁନ୍, ଆଶୀର୍ବାଦ କରୁନ୍, ତାର୍ ଲାଇଫ୍ ମାନେ କାଣା ବୋଲସନ୍ କି ଭଲସେ କଟୁ। ତ ଫିର୍ ତ ଫ୍ରେଣ୍ଡସ୍, ମୋର୍ ଏଇଟା କାଣା କି ଭାତ୍ ଦାଲ୍ ହେଇଗଲାନ। ତାପରେ କାଣା କାଣା ତୁନ୍ ତୁନା ରାନ୍ଧବି, ଆପଣମାନଙ୍କର ସାଙ୍ଗେ ସବୁ ସେୟାର କରବି। ଆପଣମାନେ ମୋର୍ ଭିଡ଼ିଓ ଫୁଲ୍ ୱାଚ୍ କରୁନ୍, ଆଉ ଭଲ୍ ଲାଗଲେ ଲାଇକ୍ଟେ କରୁନ୍। ଆର୍ ଫିର୍ ଆଜିକା ଫିର୍ ବନାବି କେକ୍, ଆପଣମାନଙ୍କୁ ଫୁଲ୍ ରେସିପି ଦେଖାବି, ଆପଣମାନେ ଦେଖୁଥିବେ। କେନ୍ତା କେନ୍ତା କେକ୍ ମୁଇଁ ବନାସି, କେନ୍ତା କରସି, କାଣା କରସି, ସବୁ ଆଜି ଦେଖାବି। ସେଦିନ କା କେକ୍ର ଅଧା ନାଇଁ ଦେଖେଇ ପାରଲି। ବେଟର୍ ବନାବାଟା ଦେଖାଲି ଆଉ କେକ୍ ବସାବାଟା ନାଇଁ ଦେଖେଇ। କେକ୍ ବନି ସାରିଲାଟା ବି ନାଇଁ ଦେଖେଇ। ଆଜିକା ପୁରା ପୁରି ଡିଟେଲ୍ସ, ପୁରା କେକ୍ ରେଡ଼ି ହେବା ଯାକର ଦେଖାବି। ତ ଆପଣମାନେ ମୋର୍ ଭିଡ଼ିଓକେ ଫୁଲ୍ ୱାଚ୍ କରୁନ୍, ଭଲ୍ ଲାଗଲେ ଲାଇକ୍ କରୁନ୍, ଆର୍ ଯେନ୍ମାନେ ନୂଆ ଅଛନ୍ ପ୍ଲିଜ୍ ସବସ୍କ୍ରାଇବ୍ଟେ କରିଦଉନ୍। ଆଉ ଆଜିକା ରାନ୍ଧମା, କାଣା କାଣା ରାନ୍ଧମା ଯେ ଦେଖୁନ୍। ତ ଫ୍ରେଣ୍ଡସ୍, ଦେଖୁନ୍, ଏଇଟା ମୁଇଁ ଘିନିଥିଲି ନେଲତା ଶାଗ୍, ନେଲତା ଶାଗ୍ ରାନ୍ଧମି ଏଇଟା। ଆଉ ଏଇଟା ହଉଛେ ନେ ପାତଲଘଣ୍ଟା, ଯେନ୍ ଛୋଟ୍ ଛୋଟ୍ଟା ନା, ସେ ବୁରୁ ବାଗିର୍ ପାତଲଘଣ୍ଟା। ଆପଣମାନେ ଦେଖିଛନ୍ କି ନାଇଁ ଯେନ୍ତାଟା, ମତେ କମେଣ୍ଟରେ ବତାବେ। ଆଉ ଏଇଟା ମୋବାଇଲ୍ ଯେନ୍ତା ଦିଶୁଛେ, ଏଇଟା କିନ୍ତୁ ପୁରା ଛୁଆ ଛୁଆଟା ମୋବାଇଲ୍, ଏଇଟା କାଣା କି ପାତଲଘଣ୍ଟା ପୁରା ଚନା ବାଗିର୍ ଏଡ଼କି ଏଡ଼କିଟା। ଦେଖୁନ୍ କେତେ ସାନ୍ ସାନ୍ ପାତଲଘଣ୍ଟା। ଆଉ ତାରପରେ ଏଇଟା ମୁଇଁ ଦାଏଲ୍କେ ଫୁଟେଇ ଦେଇଥିଲି, ଦାଏଲ୍ ହେଇଥିଲାନ, ତ ଦାଏଲ୍କେ ଫୁଟେଇ ଦଉଛେଁ। ଆଉ ଲସୁନ୍, ସୁରସୁ, ମିର୍ଚା ଦେଇକରି, ଆଉ ତାପରେ ଫିର୍ ରାନ୍ଧମି ଦେଖୁନ୍। ଆଉ ନେଲତା ଶାଗ୍ ଆପଣମାନେ ରାନ୍ଧସନ୍ କି ନାଇଁ, ମତେ କମେଣ୍ଟରେ ବତାବେ, କାଣା କହେସନ୍ କେଁ ଶାଗ୍ ଯେ ହେଟା। ଆଉ ମୁଇଁ ନା ଯେତେବେଲେ ଇନ୍କେ ଆସିଥିଲି, ମାନେ ଫାର୍ଷ୍ଟ ଫାର୍ଷ୍ଟ ଯେତେବେଲେ ମ୍ୟାରେଜ୍ କରିକିରି ଆସିଲି କି ନି, ନେଲତା ଶାଗ୍ କାଣା ଯେ ମୁଇଁ ନାଇଁ ଜାନିଥିଲି, ନାଇଁ ଖାଉଥାଇ ବି ହେ ଶାଗ୍। ପଛେକା ମୁଇଁ ମୋର୍ ହିସାବେ ଯେତେବେଲେ ମୁଇଁ ରାନ୍ଧଲି କି ନି, ମାନେ ମୋର୍ ହାତେ ମୁଇଁ ସବୁ କଲି, ରାନ୍ଧଲି ବାଢ଼ଲି, ବେଲେ ମୋର୍ ହେ ଶାଗ୍ ମୁଇଁ ରାନ୍ଧଲି, ବେଲେ ମୁଇଁ ତାପରେ ଖାଏଲି, ମତେ ଭଲ୍ ଲାଗଲା, ବେଲେ ଏଥର ସବୁବେଲେ ଖାଉଛେଁ, ନାହେଲେ ଆଗୁ ମୁଇଁ ନାଇଁ ଖାଉଥାଇ ହେ ଶାଗ୍। ଏନ୍ତା ଆମର୍ ଆଡ଼େ ତ ମିଲେ ନାଇଁ କି ମୁଇଁ କେବେ ଦେଖି ବି ନାଇଁ ଥିଲି ଏନ୍ତା ଶାଗ୍, ଇଟା ନେଲତା ଶାଗ୍ ବୋଲସନ୍ ବୋଲି ବି ନାଇଁ ଜାନିଥିଲି। ଇନ୍କେ ଆସ୍ଲା ପରେ ଦେଖିଲି ଆଉ ଖାଏଲି ବି। ଆଉ ଭଲ୍ ଲାଗ୍ସି। ସୋଚ୍ ହେଟା ସୁରସୁ ମିର୍ଚା ଦେଇକରି ଖଡି ଦେଲେ ବି ହେସି, ଆଉ ପିଆଜ୍ ଟିକେ ଦେଇକରି ଖଡ଼ିଲେ ବି ଭଲ୍ ଲାଗ୍ସି। ପିଆଜ୍ ଦେଇକରି ଖଡ଼ିଲେ ନା ବେଶୀ ଭଲ୍ ଲାଗ୍ସି। ଆଉ ମୁଇଁ ସୋଚ୍ ଆଘୁ ହେନ୍ତା ଖଡି ଦଉଥିଲି, ତ ଜଣେ ମତେ ବତାଲେ, ପିଆଜ୍ ଟିକେ ଦେଇକରି ଖଡ଼ିବ, ଦେଖବ କେନ୍ତା ବଢ଼ିଆ ଲାଗ୍ସି କହେଲେ, ତ ମୁଇଁ ସେଦିନୁ ହେନ୍ତା ରାନ୍ଧସି, ବହୁତ୍ ବଢ଼ିଆ ଲାଗ୍ସି। ଆଉ ତାର୍ ବାପାର ଆମର୍ ପୁରା ଫେଭରାଇଟ୍ ଏ ନଲତା ଶାଗ୍। ସେ ନଲତା ଶାଗ୍, ମୂଲା ଶାଗ୍, କୁବି ଶାଗ୍ ଏନ୍ତାଟା ମାନେ ଖାଲି ଖାଏସନ୍। ଆଉ ବାକି ସେନ୍ତା ନାଇଁ କେଁ ଭାଜି ଶାଗ୍, ଲେଉଟିଆ ଶାଗ୍ କି ମୁନଗା ଶାଗ୍, ହେଟା ମାନଙ୍କୁ ଖାଏସନ୍, ବାକି ହେତେ ପସନ୍ଦ ନାଇଁ ତାକର୍। ଇଟା ମାନଙ୍କୁ ବହୁତ୍ ପସନ୍ଦ କରସନ୍ ଆଉ ଖାଏସନ୍ ବି। ଆଉ ଇ ଶାଗ୍ ଖରା ଦିନେ ବେଶୀ କରି ମିଲ୍ସି, ବାକି ଦିନ୍ ମାନଙ୍କୁ ହେତେ ନାଇଁ ମିଲେ। ଖରା ଦିନର୍ ଶାଗ୍ ଏଇଟା। ବୋଇଲେ ମୁଇଁ ବେଶୀ ଖଡ଼ା ଶାଗ୍ ରାନ୍ଧୁଛେଁ, ଆଉ ଭିଡ଼ିଓରେ ବି ଆପଣମାନଙ୍କୁ ଦେଖୁଛେଁ, ଦେଖୁଥିବେ, ପ୍ରାୟ ଦିନ ଖଡ଼ା ଶାଗ୍ ରାନ୍ଧୁଛେଁ। ତ ତାର୍ ବାପା କହୁଥିଲେ, ନଲତା ଶାଗ୍ ନା ମିଲବାର୍ କେଁ, ସବୁଦିନେ ଖାଲି ଖଡ଼ା ଶାଗ୍ ରାନ୍ଧସୁ ବୋଲିକିରି କହେସନ୍। ତ ଯେନ୍ଟା ମିଲବା ହେଟା ସିନା ରାନ୍ଧବି, କେନୁ ଆନବି? ବେଲେ ଏଇଟା ଆନିଥିଲେ ବିକି ଜଣେ ନଲତା ଶାଗ୍, ବେଲେ ଘିନିଥିଲି। ଆଉ ହେଟା ଥିଲା 10 ଟଙ୍କାର୍ ଶାଗ୍। ଦେଖୁନ୍, 10 ଟଙ୍କାର୍ ଶାଗ୍କେ ଖରଡ଼ି ଦେଲେ କେତେ ଟିକେ ପୁରା ହେଇଯିବା ସିଝିଗଲେ। ଆଉ ପହେଲା ପହେଲା ଟିକେ କିନି ମହଙ୍ଗା ହେସି, ପଛେ ଫେର୍ ଟିକେ ଶସ୍ତା ହେବା। ଆଉ ଖରା ଦିନେ ବେଶୀ କରି ମହଙ୍ଗା ହେସି, କାଁ କହିଲେ ପାଏନ୍ର ଅଭାବ୍ କିନି, ପାଏନ୍ ଘିଚି ଘିଚି ଦେବେ, ବୁହି ବୁହି ଦେବେ, ଆଉ ଜଗାବେ ବେଲେ ମହଙ୍ଗା ତ କରବେ ନା। ଖରା ଦିନେ ଟିକେ ପାଏନ୍ର ଯେନ୍ତା ହେଲେ ଅଭାବ୍ ହେସି। ଦେଖୁନ୍, ଇଟା ଖରଡ଼ି ଦେଲି, ଇଟା ନାଇଁ ଢପା ପଡ଼େ, ହେନ୍ତେ ସିଝି ଯାଏସି। ଇଟା ସୋଚ୍ ଖରଡ଼ି ଦେଲେ ବି, ଇଆଡ଼ୁ ସିଆଡ଼ୁ ଟିକେ ଟିକେ ଏନ୍ତା ଇଏ କରିଦେଲେ ବି ହେଇଯାଏସି ଶାଗ୍ଟା, ଢାପବାର୍କେ ନାଇଁ ପଡ଼େ। ତ ଦେଖୁନ୍, ଏଟା ହେଇଗଲାନ ଶାଗ୍। ତାପରେ ଏଟାକେ ମୁଇଁ ଅଲଗେଇ ଦେବି ଆଉ ଫିର୍ ହେଥି ରାନ୍ଧବି। ଦେଖୁନ୍, ଏଟା ଅଲଗେଇ ଦେଲି ଆଉ ଫେର୍ କଢ଼େଇକେ ବସେଇଦେଲି। ଆଉ କଢ଼େଇକେ ଟିକେ ଧୁଇକରି ବସାସି ମୁଇଁ। ତାପରେ ଏଇଟା ଦେଖୁନ୍, ଗରମ ହେଇଗଲାନ, ଆଉ ତେଲ୍ ଦେଇଦେଲି। ଆଉ ତାପରେ ସୋରଷ ଫୁଟେଇଦେବି। ଆଉ ଏଇ ଭିଡିଓଟା ନା କାଲିର ଭିଡିଓ ଏ, ବୋଇଲେ ମୁଇଁ କାଣା ରାନ୍ଧୁଥିଲି ଯେ ବି ସୁର୍ ନାଇଁ ହେବାର୍, ମୁଇଁ ପାସରି ଦେଲି ନା। ଦେଖୁନ୍, ଏଇଟା ତାପରେ ସୋରଷ ମିର୍ଚା ଫୁଟେଇଦେଲି। ଆଉ ହଲ୍ଦି ଟିକେ, ହଁ, ଏଇଟା କାଣା କୁନ୍ଦୁରୁ ଭାଜୁଥିଲି, କୁନ୍ଦୁରୁ ଭାଜବି ବୋଇଲେ ହେଥିର୍ଲାଗି ଆଘ ତେଲ୍ ଥି ହଲ୍ଦିକେ ଦେଇ ଦେଉଛେଁ, କାଁ କରି ବୋଇଲେ ସବୁ ଆଡ଼େ ସମାନ ହେଇକି ଲାଗ୍ବା ବୋଲି। ଆଉ କୁନ୍ଦୁରୁ ଦେଇକି ସାରିକରି ହଲ୍ଦି ଦେଲେ କିନି ସବୁଆଡ଼େ ନାଇଁ ଲାଗେ ସମାନ ହେଇକରି, ଗୁଟେ ଗୁଟେ ଜାଗାନ ଜହ ରହିଯାଇଥିସି। ବୋଇଲେ ହେଥିର୍ ଲାଗି ମୁଇଁ ଆଘ ତେଲ୍ ଥି ହଲ୍ଦିକେ ଦେଇଦେଲି, ସୋରଷ ମିର୍ଚା ଫୁଟେଇଦେଲି, ହଲ୍ଦି ଦେଇଦେଲି ଆଉ କୁନ୍ଦୁରୁ ଦେଇଦେଲି। ଆଉ ତାପରେ ଫିର୍ ନୁନ୍ ଦେଇକରି ଢାପିଦେବି। ଆଉ ଢାପି ଢାପି କରି ଏଇଟା ଭାଜବି। ଆଉ ଏଥି ମସଲା କି କିଛି କିଛି ନାଇଁ ଦିଏ, ହେନ୍ତେ ଏଇଟା ସନ୍ତୁଲି ନେବି। ଭଲ୍ ଲାଗ୍ସି କୁନ୍ଦୁରୁ ଏନ୍ତା କରି ପୁରା ଶୁଖା କରି ଭାଜିଲେ। ବାକି ତେଲ୍ ଟିକେ ବନେଇକରି ଲାଗିଥିବାର୍ କଥା। ଯେନ୍ସି ବି ଭଜା ହଉ, ତେଲ୍ ଟିକେ ନାଇଁ ଲାଗଲେ ଭଲ୍ ନାଇଁ ଲାଗେ ନାଇଁ କେଁ? ଆଉ ତେଲ୍ ଟିକେ ଲାଗିଥିଲେ ଭଜା ଭୁଜି ଜିନିଷ୍ଟା ଭଲ୍ ଲାଗ୍ସି। ଦେଖୁନ୍, ଏଇଟା ନୁନ୍ ବି ଦେଇଦେଲିନ, ଆଉ ତାର୍ପରେ ଢାପିଦେବି ଏଟାକେ। ଆଉ କୁନ୍ଦୁରୁକେ କିନି ନିର୍ବୁଧିଆ ଫଲ୍ ବଲସନ୍ ନାଇଁ କେଁ? ବାକି ଭଲ୍ ଲାଗ୍ସି, ଟେଷ୍ଟି ଲାଗ୍ସି, କାଁ କର୍ମା। ନିର୍ବୁଧିଆ ଫଲ୍ ଆଏ ବୋଲି ଜାନିଛୁଁ, ହେଲେ ବି ତ ଖାଉଛୁଁ ନା। ଆଉ ଏଇଟାକେ ତ ବେଶୀ କରି ଯେନ୍ ଛୁଆମାନେ ହେଇଥିସନ୍, ସାନ୍ ସାନ୍ ହେଇଥିସନ୍, ମା ମାନଙ୍କୁ ଦେସନ୍ ଏଇଟା ପଥି। ସାନ୍ ଛୁଆ ଯାର୍ ଥିବା, ମା ମାନଙ୍କୁ କୁନ୍ଦୁରୁ ଭଜା ଖାଇବାର୍କେ ଦେସନ୍। ଦେଖୁନ୍, ଏଇଟା ପାଏନ୍ ଟିକେ ମରିଗଲାନ, ଆରୁ ତାପରେ ଏଇଟା ଫିର୍ ମୁଇଁ ଥରେ ଭାଜୁଛେ, ଏନ୍ତା ମାନେ ଭାଜୁଛେଁ ଉଲ୍ଟେଇ ପୁଲ୍ଟେଇ କରି। ତାପରେ ଏଇଟା ହେଇଗଲାନ, ଦେଖୁନ୍ କୁନ୍ଦୁରୁ ଭଜା। ଦେଖୁନ୍, ଏଟା ଲାଲ୍ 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 ହେଇଛେ ଟିକେ ଟିକେ। ଆଉ ଏଇଟା ଭଜାଟା ହେଇଗଲାନ। ହେଇଗଲା ଏଇଟା କୁନ୍ଦୁରୁ ଭଜା। ଫେର୍ ଏଟାକେ ଅଲଗେଇ ଦେମା। ଦେଖୁନ୍, ଏଦେ ରେଡି ହେଇଗଲା କୁନ୍ଦୁରୁ ଭଜା। ତାପରେ ଏଇଟା ମୋର୍ ରନ୍ଧାବଢ଼ା ସରିକିରି ଖାନା ପିନା ବି ସରି ଯାଇଥିଲାନ। ଆଉ ଏଇଟା ଦିପହରେ ମୁଇଁ ଟିକେ ଜଷ୍ଟ ଶୁଇଲି ଆଉ ଉଠଲି, ଆଉ ଫେର୍ ଏଇଟା ମୁଇଁ କେକ୍ ବନାବାର୍ ଲାଗି ସବୁ ରେଡି କରୁଥିଲି। ଦେଖୁନ୍, ଏଇଟା ସବୁ ସାମଗ୍ରୀ ରଖିଛେଁ କେକ୍ର। ଏଇଟା ହେଲା, ଆମେ ସମ୍ବଲପୁରୀରେ ଗୁରସ୍ କହେସୁଁ ନାଇଁ କେଁ, ଗୁରସ୍ ଆଉ ଅଟା, ଚିନି, ଏଇଟା ସେ ଟୁଟି ଫୁଟି ଯେନ୍ ବୋଲସନ୍, ଇନୋ ଆଉ ତେଲ୍, ରିଫାଇନ୍ ତେଲ୍, ଏସବୁ ଜିନିଷଟା କେକ୍ରେ ଲାଗ୍ସି। ଏଇଟା ସବୁ ମୁଇଁ ରେଡି କରିଛେଁ ଆଉ କେକ୍ ବନାମା ଚାଲୁନ୍। ଦେଖୁନ୍, ଏଇଟା ଚିନି ପହେଲାରୁ ଦେଇ ଦେଇଥିଲି, କପେନୁ ଟିକେ କମ୍ ହେବା ଚିନି ଦେଇଥିଲି। ଆଉ ତାପରେ ତେଲ୍ ଏଇଟା ଅଧା କପ୍ନୁ ଟିକେ ଉପର୍ ତେଲ୍ ଦେଇ ଦେଇଥିଲି। ଆଉ ତାପରେ ଏଇଟାକେ ଟିକେ ମିକ୍ସ କରିଦେମା। ଆଉ ତାପରେ ଏଥି ଦେମା ଗୁରସ୍। ଦେଖୁନ୍, ଏଇଟା ଗୁରସ୍ ବି ଦେଇଦେଲିନ। ଫେର୍ ଏଟାକେ ଟିକେ ମିକ୍ସ କର୍ମା। ଆଉ ତାର୍ପରେ ଅଟା ଦେମା। ଦେଖୁନ୍, ଗୁରସ୍ ସବୁକେ ନାଇଁ ଦେଇ, ଟିକେ ରଖିଦେଇଛେଁ, ପଛେ ଲାଗଲେ ଫିର୍ ଦେମା। ତାପରେ ଦେଖୁନ୍, ଏଇଟା ଅଟା ଦେଇଦେବି। ଅଟାକେ ଟିକେ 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 କରି ସବୁ ଦେଇଦେମା। ସବୁ ଦେଇଦେଲେ ପୁରା ସେ ଗୁଠଲୁ ଗୁଠଲୁ ହେଇଯାଏସି, ନା ସେନ୍ତା ମିକ୍ସ ନା ହୁଏ। ବୋଇଲେ ହେଥିର୍ଲାଗି ଅଧା ଅଧା କରି, ଅଧା ଅଧା କରି ମୁଇଁ ଢାଲୁଛେଁ ଆଉ ମିକ୍ସ କରିତେଲ୍ ଯାଉଛେଁ। ଦେଖୁନ୍। ଅଟାର କେକ୍ ବହୁତ ହି ବଢ଼ିଆ ଲାଗ୍ସି, ବହୁତ ଟେଷ୍ଟ ଲାଗ୍ସି ବି, ଆଉ ଦେହର୍ ଲାଗି ବି ଭଲ୍ ଏ, ଖରାପ୍ ନୁହେଁ, ଭଲ୍ ଲାଗ୍ସି। ଆମର୍ ସମସ୍ତେ ପସନ୍ଦ କରସନ୍ ଏଟା ଅଟାର କେକ୍। ବାକି ଆମର୍ ତାର୍ ବାପା ନାଇଁ ଖାନ୍ କେକ୍। ଯେନ୍ କେକ୍ ବି ହଉ, ଘରେ ବନାଲାଟା ହଉ କି ଘିନି ଆନଲାଟା ହଉ, ସେ ପସନ୍ଦ ନାଇଁ କରନ୍, ନାଇଁ ଖାନ୍। ଦେଖୁନ୍, ଏଟା ସବୁକେ ମିକ୍ସ କରିଦେଲିନ। ଦେଖୁନ୍, ଏଟା ଆଉ ଟିକେ ଅଟା ବଞ୍ଚିଥିଲା ବେଲେ ସବୁକେ ଦେଇଦେଲି, ଆଉ ଏଟା ମିକ୍ସ କରିଦେଲି। ଆଉ ଦେଖୁନ୍, ପୁରା ମୋଟା ହେଇଯାଇଛେ, ତ ଆଉ ଟିକେ ଫିର୍ ଯେନ୍ ଗୁରସ୍ ରଖିଛେଁ ସେଟାକେ ବି ଦେଇଦେବି। ଆଉ ଇଟା ଥିଲା ଆମର୍ ନିନିର ବାର୍ଥଡେ, ଆଉ ତାର୍ ବାର୍ଥଡେ ଲାଗି ମୁଇଁ ଇଟା ବନଉଥିଲି କେକ୍। ବଏଲେ ଏଟା କରୁଛେଁ ଦେଖୁନ୍। ଆଉ ଇଟା କେକ୍ଟା ମୁଇଁ କଡ଼େଇରେ ବନାସି, କିଛି ଓଭେନ୍ କି OTG କିଛି ନାଇଁନ ହେନ୍ତା, କଡ଼େଇରେ ବନାସି। ଗ୍ୟାସ୍ରେ କଡ଼େଇ ବସେଇ ଦେସି, ତାର୍ନୁ ତାର୍ ଉପରେ ନୁନ୍ ହଉ କି ପୁରା ସେ ସରୁ ସରୁ ବାଏଲ୍ ଦେଲେ ବି ହେସି। ତ ମୁଇଁ ଇଟା କରି କରି ସେନ୍ତା ହେଇଗଲାନ ବେଲେ କିନି ସେଟା ରଖିଛେଁ, ତେଲ୍ ନାଇଁ ଫିକବାର୍, ନୁନ୍ ଆଉ ବାଏଲ୍ ସେଟାକେ ପୁରା ସରୁ ସରୁ ବାଏଲ୍, ଆଉ ସେଟା ଦେଇଦେସି। ଆଉ ଗରମ୍ ହେଇଗଲା ପରେ ତାର୍ ଉପରେ ଗୁଟେ ଜଷ୍ଟ ଏନ୍ତା ଗିନା ଗୁଟେ କି ଟିଫିନ୍ ଖାପନି ଖୁପନା ହେନ୍ତା ଜାଣା ହଉ ଗୁଟେ ଦେଇକରି ତାର୍ ଉପରେ ସେ ଯେନ୍ କେକ୍ ବନାମା, କେକ୍ ଟିନ୍, ସେଟାକେ ଦେଇଦେମା। ଆଉ ପୁରା ଢାପି ଦେମା, କେନ୍ସି ଆଡ଼ୁ ମାନେ ଗ୍ୟାସ୍ ବି ଟିକେ ନାଇଁ ଯାଇ ଆସି ପାରବା ବାଗିର୍ ଢାପି ଦେଲେ ହେଇଯାଏସି। 40 ମିନିଟ୍ କି 45 ମିନିଟ୍ ଲାଗ୍ସି, ହେଇଯାଏସି। ତାପରେ ଦେଖୁନ୍, ଇଟା ଇନୋ ଦେଇଦେଲି, ଆଉ ଟିକେ ଜଷ୍ଟ ଇଟା ପାଏନ୍ ଦେଇଦେଲି ଇନୋ ଉପରେ, ଆଉ ତାପରେ ଫିର୍ ମିକ୍ସ କରିଦେବି। ଦେଖୁନ୍, ଏଟା ବେଟରଟା ରେଡି ହେଇଗଲାନ। ତାପରେ ଏଥି ଦେଇଦେମା ଟୁଟି ଫୁଟି। ଦେଖୁନ୍, ଦୁଇ ପାକେଟ୍ ଆନିଥିଲି, ତ ପାକଟେ ଏଥି ମିକ୍ସ କରିଦେବି, ଆଉ ପାକଟେ ସେଟା କେକ୍ ବନାଲା ବେଲେ ଯେନ୍ଥିରେ ବନାବି ନା, ସେଇଟା କେକ୍ ଟିନ୍ ଯେନ୍ ବୋଲସନ୍, ସେଥି ତଲେ ଅଧା ଦେଇଦେବି ଆଉ ଉପରେ ଅଧା ଦେବି, ବେଲେ ସବୁଆଡ଼େ ସମାନ ହେଇକିରି ହେବା। ଏଇଟା ମଝିଥି ରହେବା, ସବୁଆଡ଼େ ଏଟା ଲାଗିଥିବା, ସବୁଆଡ଼େ ସମାନ ହେଇକିରି, ଯେନ୍ ଆଡ଼ୁ କାଟିକରି ଖାଇଲେ ବି ଏଟା ବାହାରବା ହେନ୍ତା। ଦେଖୁନ୍, ଏଟା ସବୁକେ ମିକ୍ସ କରିଦେଲି। ତାରପରେ କେକ୍ ଟିନ୍ ରେଡି କର୍ମା। ଦେଖୁନ୍, ଆଉ ଏଥିରେ ଏକା ମୁଇଁ କେକ୍ ବନାସି। ଏଟା ତଲଟା ପୁରା ସମାନ ହେଇକି ଅଛି କି ନି? ଆଉ ଏଥି ମୁଇଁ ବନାସି ଯେବେ ବି ବନାଲେ। ଦେଖୁନ୍, ଏଟା ତେଲ୍ ସବୁଆଡ଼େ ସମାନ କରି ଲଗେଇ ଦଉଛେଁ। ତେଲ୍ ନାଇଁ ଦେଲେ କେନ୍ତି କରି ଉସ୍କିବା, ନାଇଁ ଉସ୍କେ, ଲଟକି ଯିବା। ହେଥିଲାଗି ତେଲ୍ ଟିକେ ମୁଇଁ ଭଲ୍ କରି ସବୁଆଡ଼େ ଲଗେଇ ଦଉଛେଁ। ଆଉ ତାପରେ ଶୁଖା ଅଟା ଟିକେ ବି ଦେଇଦେସିଁ, ସବୁଆଡ଼େ ଝିଟି ଦେସିଁ। ଆଉ ତାପରେ ହେଟା କତରି ଦେଇଦେଲି ସେ ଟୁଟି ଫୁଟି ଯେନ୍ଟା, ଆଉ ତାପରେ ସେଟା ଦେଇଦେଇଛେଁ, ଯେନ୍ ବେଟରଟା ହେଇଥିଲା ସେଟାକେ ଦେଇଦେଲି। ଆଉ ତାର୍ ଉପରେ ଫିର୍ ସେ ଟୁଟି ଫୁଟି ଟିକେ ଦେଇଦେବି ଆଉ ନେଇକିରି ବସେଇଦେବି। ଦେଖୁନ୍, ଏଟା ସବୁଆଡ଼େ ଏନ୍ତା ଗୁଟେ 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 ଦେଇଦେବି, ସମାନ ଯେନ୍ତା ହେବା। ତାପରେ ଏଇଟା କଡ଼େଇକେ ମୁଇଁ ଆଗରୁ ଏଇଟା ବସେଇ ଦେଇଥିଲି, ଆଉ ତାର୍ ଭିତରେ ସେ ଦେଇ ଦେଇଥିଲି ବାଏଲ୍, ଆଉ ତାର୍ ଉପରେ ସେ ଗୁଟେ ଷ୍ଟାଣ୍ଡ ଟାଇପ୍‌ର ଗୁଟେ ଦେଇକରି ତାପରେ ଏଟାକେ ବସେଇଦେଲି। ଗରମ୍ ହେଇଯାଇଥିଲାନ, ଆଗରୁ ବସେଇ ଦେଇଥିଲି ବେଲେ ଗରମ୍ ହେଇଯାଇଥିଲାନ। ତାପରେ ଏଟା ବସେଇକି ତାପରେ ଏଟା ମୁଇଁ ଢାପିଦେଲି। ତାପରେ ଦେଖମା ପଛେକା କେକ୍ କେନ୍ତା ହେବା। ଆଉ ମୋର୍ ଭିଡ଼ିଓକେ ଫୁଲ୍ ୱାଚ୍ କରବେ ଆଉ ଭଲ୍ ଲାଗଲେ ଲାଇକ୍‌ଟେ କରବେ। ଆଉ ଥରେ ଏନ୍ତା ଟ୍ରାଏ କରବେ କେକ୍, ଦେଖୁନ୍ କେନ୍ତା ମସ୍ତ ହେଲା, ପୁରା ମସ୍ତ ସ୍ପଞ୍ଜି ହେସି, ବଢ଼ିଆ ହେସି। ଦେଖୁନ୍ ଏଟା କେନ୍ତା ବଢ଼ିଆ ହେଇଛେ। ଏନ୍ତା କେକ୍ ବନେଇକରି ଟିକେ ଖାଇ ଦେଖବେ କେନ୍ତା ହେସି ଯେ, ଆଉ ମତେ କମେଣ୍ଟରେ କହେବେ। ତାପରେ ଇଟା ଆମେ ସନ୍ଧ୍ୟା ବେଲେ କେକ୍ କାଟ୍‌ଲୁଁ। ଆମର୍ ନିନି ଇଟା କେକ୍ କାଟୁଛେ ଦେଖୁନ୍। ଆଉ ଆମେ କାହାକୁ ନାଇଁ ଡାକି ବଲୁନ୍ ତ, ଆମର୍ ଆମେ କାଟିଦେଲୁଁ କେକ୍। ଆଉ କେତେ ଛୁଆ ପୁତା ଡାକୁଥିବେ, ଭିଡ଼୍ ଭାଡ଼୍ ମତେ ଭଲ୍ ନାଇଁ ଲାଗେ ବେଲେ ବେକାର୍ ଖର୍ଚ୍ଚା ମିଠା ଲାଗ୍‌ସି। ତ ହେଥିଲାଗି ତାର୍ ଗୁଟେ ପସନ୍ଦ, ମାନେ କାଁ ବଲସି, ମନ୍ ଦୁଖ୍ ହେବା ନା କଲେ ବୋଲିକରି କେକ୍‌ଟେ ବନେଇଦେଲି। ଆଉ ସେ ନିଜେ ବି କହେଲା ନା ଡାକୁଁ କାହାକୁ ବୋଲିକରି, ଆଉ ନିଜେ ନିଜେ ଆମର୍ ଏଇଟା ଆମେ କେକ୍ କାଟି ଦଉଛୁଁ। ଆଉ ବହୁତ ହି ବଢ଼ିଆ ଥିଲା, ବହୁତ ବଢ଼ିଆ, ମାନେ ଟେଷ୍ଟ ବି ତାର୍ ମସ୍ତ ହେଇଥିଲା, ସବୁ ପରଫେକ୍ଟ ହେଇଥିଲା। ଆଉ ଦେଖ, ଆମର୍ ନିନି ସାନଟା ତାର୍ ଦିଦିକେ ଟିକେ ଖୁଏଇଦେଲା, ତା ଗିଫ୍ଟ ଦେଲା ତାହାକେ। ଆଉ ଫଟୋ ହେମା ବୋଲି ଏଇଟା ଡାକୁଛେ। ତ ଫ୍ରେଣ୍ଡ, ଭିଡ଼ିଓଟା ଏତେ ଥିଲା, ରଖୁଛେଁ, ବାଏ।